ହ୍ୟାଲୋ ଗାଇସ୍, ତ କେନ୍ତା ଅଛ ଆପଣମାନେ? ମୋର ଆଶା ଆପଣମାନେ ବହୁତ ଭଲ ଥିବେ। ତ ସ୍ୱାଗତ ଜଣାଉଛେଁ ପିଣ୍ଟୁ ଏସ୍ଆର୍ ବ୍ଲଗ। ତ ଆଜିର ଭିଡିଓ ବସ୍ ଷ୍ଟାଣ୍ଡ ନୁ ଷ୍ଟାର୍ଟ ହଉଛେ। ଆଉ ଦେଖିପାରୁଥିବେ ଏଟା ବସ୍ ଷ୍ଟାଣ୍ଡ, ଆମର ଗାଁର ବସ୍ ଷ୍ଟାଣ୍ଡ। ଏଇଟା ଆମର ଭଞ୍ଜା ମାନେ ବସିଛନ୍ ଦିଟା। ତ ଇଟା ଆମେ ଯିମୁ, ଇହାଦେ ବସ୍ ଆସ୍ବା, ତାପରେ ଯିମୁ। ଆମେ ଅଟକି ଯିମୁ ବସ୍ କେ। ଆଉ କେନ୍କେ ଯିମୁ, କାଣା କରମୁ ଯେ, ତୁମେ ଆଗକେ ଭିଡିଓରେ ଥ, ବିନା ସ୍କିପ୍ କରି କରି ଦେଖବ, ବହୁତ ଭଲ ଲାଗ୍ବା। ଇ ଫାଲୁ ବସ୍ ଆଏବା ଏଟା। ଆସ୍ତେ ଫାଲେ ଦିଟା ଦିଦି ଗାଁ ଯିବେ କାହେଲେ। ଆଉ ଆଗକେ ଦେଖ, ଭଲ ଲାଗ୍ବା ଭିଡିଓ। ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍ କେ ପ୍ରେସ୍ କରିଦିଅ, ଯାହାକି ମୋର ଏନ୍ତା ନୂଆ ନୂଆ ଭିଡିଓ ମାନେ ଆପଣମାନଙ୍କୁ ଦେଖୁଥିବା, ମିଲୁଥିବା। ତ ଚାଲ ଆଗକେ ଯିମା ଆର୍ ଆଗର ଭିଉ ସବୁ ଦେଖମା। ତ ପିଲେ, ଏଇଟା ଆମେ ବସ୍ ଥି ବସି ଗଲୁନ, ଦେଖିପାରୁଥିବ, ଏଇଟା ଆମେ ବସ୍ ଥି ବସି ଯାଇଛୁ। ଆଉ କାଁ କରମି, ବସ୍ ଥି ଯିବୁ ଆର୍ ପଲାମୁ ଇହାଦେ ଯେନ୍କେ ଯିମୁ, ଭଲ କରି ଦେଖୁଥିବ। ଏଇଟା ଦେଖ ଗୁଟେ ବନ୍ଦା, ଆଉ ଏଇଟା ଗୁଟେ ବନ୍ଦା, ହେଲା, ଆର୍ କିଛି ନାଇଁ। ର, ବାଟେ ଦେଖାମି ସବୁ ଭିଉ। ତ ଆମେ 5 ଟଙ୍କିଆ ବସ୍ ଥି ବସି ଗଲୁନ ଆର୍ ପଲଉଛୁ ଇଟା। ଏ ଦୁନିଆ ଛାଡ଼ି କରି ଲକ୍ଷ୍ମୀ ବସ୍ ଥି। ନବୀନ ସରକାର ବି ତୁମେ ହରେଇ ନେଲ ଆର୍ କେନ୍ତା। 5 ଟଙ୍କିଆ ବସ୍ ବଡ଼ ବଡ଼ ଆରୁ ବହୁତ ସୁବିଧା ବି ହଉଛେ 5 ଟଙ୍କା ବସ୍ ଥି। ଆର୍ ଦେଖ, ଗୋଟେ ଗୋଟେ ଅଲଗା ଅଛି, ଚାଲୁଛେ। ବୁଲିଆ ଛକ୍ ଯେ, ବୁଲିଆ ଛକ୍ ଯେନ୍ ଯେନ୍ ମାନେ ନାଁ ଶୁଣିଛ, ବୁଲିଆ ଛକ୍ ଗୋଡ଼। ଏଇଟା ଆମର ଟୁର୍ ପାର୍ଟନର, ଆମେ ଗୋଟେ ଟୁର୍‌ରେ ଯାଉଛୁ ଗାଁରେ। ଆଉ ଏଇଟା ଗୋଟେ ଆଗରେ ବଇଛନ୍, ଆଗରେ। ହ୍ୟାଲୋ ଗାଇସ୍। Hello guys. Match ନୁଆ, ତାର ମୋବାଇଲର ଧ୍ୟାନରେ ଅଛି। ଦେଖ, ଇହାଦେ 5 ମିନିଟ୍ ଦେମୁ ତାକୁ ଆମେ ଇହାଦେ। ଆମନୁ 5 ମିନିଟ୍ 10 ମିନିଟ୍ ନାଇଁ ନ, ଆମକୁ ଛାଡ଼ି ନିଅ, ଆମେ ନାଇଁ ଯିମୁ ଆର୍ ଆଗକେ। ଏଇଟା ଦେଖ, ଆମର ଗାଁର ଭିଉ। ଏଇଟା ଆମର ଗାଁକେ ଛାଡ଼ି ସାରିଲୁନୁ ଆମେ। ତ ଦେଖି ପାରୁଥିବ ଗାଇସ୍। ହୁଲୁଲୁଲୁଲୁଲା, ହୁଲୁଲୁଲୁଲୁଲା। କାଣା ଖରାପ ଭାବଲ ଭେଲ୍? ନାଇଁ ତ। ନାଇଁ ତ। କେତେ କାଟଲ ଯେନୁ? ଆମରଟା କାଟି ନିଅ ତ 10 ଟଙ୍କା। ହଁ, 10 ଟଙ୍କା କାଟବ। ନା କାଟବ ବୋଇଲେ ଭଲ କଥା। औरत का चक्कर है बाबू भैया। ଇ ଚେହେରା କେ ଦେଖ, ଏଇଟା ଦେଖ, ଟିକେ ଦେଖ, ଇ ଚେହେରା କେ ଦେଖ। ନିଜେ ପଇସା ଆନିଛେ ଆର୍ ମତେ ଟିକେଟ କଟେ ବୋଲଛେ। 5 ଟଙ୍କା ଲାଗି ଏତ୍କି କଞ୍ଜୁସି ଚେହେରା କଲା ଦିଶଛେ, କାଏଁ ଲାଗି କଲା ଅଛେ। ଦେଖମା, ଦେଖମା ଟିକେ। ଦେଖିପାରୁଥିବ ଗାଇସ୍, ଆମକୁ ଏଇଟା ବିଲ୍ ଟା ମିଲି ଯାଇଛେ। ଆମର 10 ଟଙ୍କା ନା ଦେବା କାମ? ଏଟା? ଏଇ ଗାଡ଼ି ହଲୁଛେ ଯେ ନା ଦିଶବାର। କେନ୍ତା ହଉଛେ ଏଇଟା? ଆଇ, ଇ କାହାକେ ଦେଖୁଛୁ ଏ? ଏ ବାବୁ, ଏ ଦେଖ, क्या कर रहा है? କାଣା କହବାର୍ କେ ଚାହୁଁଛୁ ଇନଷ୍ଟାଗ୍ରାମ ଦି? ହଁ, ଆଉ ଗୁଟେ କଥା ଗାଇସ୍, ଯେନ୍ ଯେନ୍ ମାନେ ମୋର୍ ଇନଷ୍ଟାଗ୍ରାମ କେ ଫଲୋ ନୁହେଁ କର, ତାହେଲେ ଯାଇକରି ଫଲୋ କରିଦିଅ। କାଣା ଇନଷ୍ଟାଗ୍ରାମ ର ଲିଙ୍କ୍ ଜାନିଛ? JMS Pintu 5 ଏ। ମୁଇଁ ଏଥି ସାଇଡ୍ ରେ ଦେଇନେମି, ସ୍କ୍ରିନ୍ ରେ ସ୍କ୍ରିନସଟ୍ ଦେଇଦେମି, ଯାଇକରି ଫଲୋ କରିଦେବ। ଆଉ ଇତାରଟା ବି ଫଲୋ ଟିକେ କରିନେବ। ଦେଖି ତ ଏଇ ବଦନସିବ ଚେହେରା କେ ଦେଖ ଟିକେ, ଧୋକା ଖାଇଛି ଆର୍ ଏଇ ଆଜକା କାନ୍ଦୁଛେ। ଇଟା lover boy, mister lover boy. କାଣା କେ? MR Roshan. 200 କେତେ? 255 ପରେ। 255। 255। ଆଉ ଏଇଟା? ଏଇଟା ଦେଖ ଗାଇସ୍, ତ ଏଇଟା ମେଲ୍ ଲେଖା ହେଇଛେ। ଏଇଟା 5 ଟଙ୍କା ବସ୍‌ର ତମର ଟିକେଟ୍ ରିସିପ୍ଟ। ଦେଖ, ମେଲ୍ 10 ଟଙ୍କା, ଆର୍ ଟୁକେଲ୍ ମାନଙ୍କରଟା 5 ଟଙ୍କା। ବୋଇଲେ ଏଇଟା ଆମର ତେ ଖିଚନି କରା ହଉଛି। ଖିଚନି ମୁଇଁ ନୁଜନ ମାନେ କେନ୍ତା କର୍ମା? ଆମେ ତ ଏ ଭଞ୍ଜା, ଏ ଦେଖ, ଇ ଟିକେଟ୍ ଦେଖ, ପିଲାମାନଙ୍କରଟା 10 ଟଙ୍କା, ଟୁକେଲ୍ ମାନଙ୍କରଟା 5 ଟଙ୍କା। ବୋଇଲେ ଇଏ ସେଠି ରେ। ଲୁଟି ନେଉଛନ୍। लूटी लेते हैं हमको, ଆମକୁ ଠକି ନେଲେ, କେନ୍ତା କର୍ମୁ ଆମେ? ଇଧାର କଥା ଲାଗବା। नाइंसाफी है। ये कुछ तो गड़बड़ है दया, कुछ तो गड़बड़ है। ତ ବାହାରର ଭିଉ ଟିକେ ଦେଖବ କେଁ ପିଲେ? କେନ୍ ଆଡ଼ୁ ଦେଖାମି? ନା ଦିଶବାର ୟାର, ମୁଇଁ ବାହାରକେ ଯାଏସି ଆରୁ ଦେଖବ। ତ କ୍ୟାମେରା ଉଲ୍ଟେ ନେମା ହେଲା। ଦେଖ, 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 ଦେଖ। ଦେଖ, ଦେଖ, ଦେଖ। Oh my God! View ଦେଖ ଗାଇସ୍, ଭିଉ, ଭିଉ। କ୍ୟାମେରା ହଲୁଥିଲେ ଇଗ୍ନୋର କରବ, ଖାଲି ଭିଉକେ ଫୋକସ୍ କର। इस चेहरा में कुछ तो मासूम छिपा है। କଣ୍ଡକ୍ଟର ଆମକୁ କେନ୍ତା ଦେଖବା, ଦେଖ, ଦେଖ, ଦେଖ। ଆମେ ପହଲେ ବ୍ଲଗ ବନଉଛେ ବୋଇଲେ ସେ ଆମକୁ କାବା ହେଇକରି ଦେଖୁଛେ, ହେଲା। ଦେଖ, ଦେଖ। ଆମେ ବୁଲିଆ ଛକ୍କେ ପହଞ୍ଚି ଆରୁନ। ବୁଲିଆ ଛକ୍କେ ବର୍ତ୍ତମାନ ପହଞ୍ଚିଲୁ। ଏଟା ବସ୍ କାଟବା। ଗୋଡ଼ଭଗାନୁ ଉତରିମୁ। ଏଇ ଗୋଡ଼ଭଗା ଯାଇକି 5 ଟଙ୍କା ବସ୍ ଖାଲି ଯାଏ, ଆଗକେ ନା ଯାଏ। ଆଉ ମିଲସି କି ନି ଯେ କିଏ ଜାନେ ବି, ମୁଇଁ ନାଇଁ ଜାନି। 5 ଟଙ୍କା ବସ୍ ମିଲସି କି ନି ଯେ କିଏ ଜାନେ, ମୁଇଁ ନାଇଁ ଜାନି। ତ ଆମର ଗାଁରେ ଏନ୍ତା କିଛି ନାଇନ ତମକୁ ଦେଖାବାର୍ ଲାଗି ଗାଇସ୍। ତ ହେଥିର୍ ଲାଗି ବାହାରକେ ଆସିକରି ଭିଡ଼ିଓ କଣ୍ଟେଣ୍ଟ ବନାବାର୍ ପଡୁଛେ। ତ ମାଇକ୍ କେନ୍ତା ଆୱାଜ୍ ହଉଛେ, ସାଉଣ୍ଡ ସୁନା ହଉଛେ ଯେ ମୁଇଁ ତ ନାଇଁ ଜାନି, ଲେକିନ୍ ଭଲ୍ ମତେ ଲାଗୁଛେ, ଭଲ୍ ସାଉଣ୍ଡ ଆଉଥିବା। କାଏଁ କି ମୁଇଁ ଗୁଟେ ଆପ୍ ଟେ ୟୁଜ୍ କରସି, କ୍ୟାମେରା ଆପ୍ ଟେ, ତ ସେଥି ଭଲ୍ ହିଁ ଆୱାଜ୍ ଆଏସି। ସେଟା ବୁଲିଆ ଛକ୍, ବୁଲିଆ ଛକ୍, ବୁଲିଆ ଛକ୍। ତ ପିଲେ ଦେଖ, ଇହାଦେ ମୋର୍ ଚେହେରା ଟିକେ ଦେଖ ତ, କେନ୍ତା ଦିଶୁଛେ ଯେ ମୁଇଁ। ଦେଖିଥିବ। ବୋରିଂ ଚେହେରା ୟାର। ହଉ, ତ ଆଗକେ ଦେଖି ଯିମା। ଆମେ ଗୁଟେ ଏଇଟା ଯାଉଛୁ ଗୁଟେ, ହେଲା, କେନ୍ କେ ଯିମା ଭଞ୍ଜା ୟାର କହିଲେ ଟିକେ? ନାଇଁ, ଆମେ କେନ୍ ମାନେଶ୍ୱର। ଆକ୍ଚୁଆଲି ଆମେ ମାନେଶ୍ୱର ମନ୍ଦିର ଯାଉଛୁ ଏଇଟା ବୁଲି, ସେଥିର୍ଲାଗି ଭାବଲି କି ଭିଡ଼ିଓଟେ ବନେଇ ଦେସି ବୋଲିକରି, ଆଉ ବୋରିଂ ହେଲେ ଭିଡ଼ିଓ ଭିଡ଼ିଓଟା ନା ନା ଛାଡ଼ିବି, ହେଥିର୍ ଲାଗି ଭିଡ଼ିଓଟା ବନେଇ ନେସି ବୋଇଲେ। ତ ବୋରିଂ ଲାଗଲେ ପଲାବ, ଭିଡ଼ିଓକେ କାଟି ନେବ, ସ୍କିପ୍ କରି କରି ଅଲଗା ଭିଡ଼ିଓ ଦେଖି ପକାବ। ଗୋଡ଼ଭଗା ଟୁ ଏଣ୍ଟର ଗାଇସ୍। ଆମେ ପହଞ୍ଚିଗଲୁ ଗୋଡ଼ଭଗାକେ। ନା ହୋ, ଟିକଟକ୍ ଭିଡ଼ିଓ ନା ବନାଉ ଆମେ। ୟୁଟ୍ୟୁବ୍ ଭିଡ଼ିଓ, ବ୍ଲଗ୍ ଭିଡ଼ିଓ ଆମରଟା। ତ ଦେଖିପାରୁଥିବ ଗାଇସ୍, ଆମେ ଗୋଡ଼ଭଗାକେ पहुँच आ गया और उतर गया। इधर से हम कहाँ जाएंगे, हमको पता नहीं है। ଇ ନେବା ମତେ ଏଇଟା, ଇ ଏନ୍ ଯେ ଇ ନେବା, ମୁଇଁ କିଛି ନାଇଁ ଜାନି। ଇ आता है और ई नेता है हमको। ଆରେ ବନ୍ଦା ତ ଏଇ କିଛି ନାଇଁ ଜାନି, ମୋର୍ ଭଞ୍ଜା ତାର ମନେ ମନେ ପଲେଇ ଆଇଛେ। କାହିଁ ଆଇଛୁ ବୋ ତୁଇ? ତୋର ଦେଖମା, କେନ୍ ଆଡ଼କେ ଯିମୁ ଯେ ଡିସାଇଡ୍ କରସୁ ପହଲା, ତାପରେ ଯାଇକି ତୁମରନୁ ଭେଟ୍ ପଡୁଛେ। ତ ଗାଇସ୍, ତ ଆମେ ସମ୍ବଲପୁର ଢୁକି ଗଲୁନ, ଆରୁ ବହୁତ ଜଲ୍ଦି ମାନେଶ୍ୱର ମନ୍ଦିର ଯେ ପହଞ୍ଚିବୁ। ସେମାନେ ଆଗ୍ରା ବସନ୍ ଏଟା, ଆଗ୍ରା ସେପଟେ, ସେ ପଟେ। ମୁଇଁ ଲାଷ୍ଟରେ ବସିଛେଁ, କାଏଁଯେ ଗୋଡ଼ଭଗାନ ଯେତେବେଲେ ଥିଲୁ, ସେତେବେଲେ ମୁଇଁ ଭିଡ଼ିଓ କିଛି ବନେଇ ନା ପାରଲି। ମାନେ ଭୋକ୍ ଲାଗଲା ତ ଖାଇଦେଲି। କିଛି ବେକାର ଜିନିଷ୍ ଦେଖାବାର୍ କେ ପସନ୍ଦ ନା ଲାଗେ। ତ ସେଥିର୍ ଲାଗି କିଛି ନା ଦେଖେ। ଇଟା ଡାଇରେକ୍ଟ, ଇଟା ଆମେ ସମ୍ବଲପୁର ପହଞ୍ଚିବାର୍‌କେ ଯାଉଛୁଁ, ଦେଖିପାରୁଥିବେ ଏଟା ସମ୍ବଲପୁର ରାସ୍ତା। ଗୋଟେ ଆକ୍ସିଡେଣ୍ଟ ହେଇଛେ ଗାଇସ୍, ଓ ମାଇ ଗଡ୍! ଦେଖ, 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 କେନ୍ତା ଲେହେଟିଛେ ଦେଖ, କେନ୍ତା ଲେହେଟିଛେ ଦେଖ ହେଲା। କେନ୍ତା ଲେହେଟିଛେ ଦେଖିପାରୁଥିବ ଏଟା। ପୁରା ଖତରା ଲେହେଟିଛେ ଦେଖ, ଦେଖ। ଇସ୍, କାଣା ଏଟା ଗଦା। କାଣା ନଉଥିଲା ଏଟା? କୁଣା ଏ କେଁ ହେଟା, କୁଣା, କୁଣା। ଏଟା କୁଣା ଏ। ଗାଡ଼ିଟେ ଲେହେଟି ଯାଇଛେ, କାଣା ହେଇଛେ କେଜାଣି। ତ ଦେଖିପାରଲ, ଗାଡ଼ି ଗୁଟେ ଲେହେଟି ଯାଇଛେ ପୁରା, ଆକ୍ସିଡେଣ୍ଟ ଏ। ଲାଗୁଛେ ପିଟି ପୁଟା ହେଇଯାଇଥିବା ବାହାରନୁ ଆରୁ। ତ ଆଗକେ ଦେଖମା, ମାନେଶ୍ୱର ମନ୍ଦିର ବୁଲି। ଦେଖ, ଗାଁ ଗହଲିରେ କିଛି ଏନ୍ତା କିଛି ଜିନିଷ୍ ନା ଥାଏ କି ଦେଖି ପାରମୁ ତମକୁ। ହେଥିର୍ ଲାଗି ଆମେ ଆଇଛୁଁ, ଏଟା ଭଲ୍ ଭଲ୍ କଣ୍ଟେଣ୍ଟରେ ଭିଡ଼ିଓ ବନାବାର୍ କେ ଚେଷ୍ଟା କରୁଛୁଁ ଆମେ। ସେଥିର୍ ଲାଗି ବେକାରିଆ ଜିନିଷ୍ ମାନକୁ ନା ଦେଖାବାର୍। ଗାଁର ଭିଡ଼ିଓ, ଗାଁରେ କିଛି ଭଲ୍ ଜିନିଷ୍ ନାଇଁ ନ ତ, ସେଥିର୍ ଲାଗି କିଛି ନା ଦେଖା। ହେଥିର୍ ଲାଗି ନୂଆ ନୂଆ କଣ୍ଟେଣ୍ଟ ଯେନ୍ଟା ଭଲ୍ କଣ୍ଟେଣ୍ଟ ମୁଇଁ ଯେନ୍ଟା ବନାବାର୍ କେ ଚେଷ୍ଟା କରମି, ସେଟା ଆପଣ ମାନଙ୍କର୍ ନୁ ସେୟାର କରମି ମୁଇଁ। ଆରୁ ଯେନ୍ଟା ହେବା ହେବା, ଆଉ କାଣା କରମା କୁହ। ତ ଚାଲ, ଡାଇରେକ୍ଟ ମାନେଶ୍ୱର ମନ୍ଦିର ଆମେ କଥାବାର୍ତ୍ତା ଲାଗ୍ମା, ମାନେଶ୍ୱର ମନ୍ଦିର ନିକେ ଯିମା। ଗୋଟେ ସ୍ପେଶାଲ ଜିନିଷଟେ ଅଛେ, ସେମାନେ ଯଦି ଆସବେ ସେଟାକୁ ଦେଖାମି ମୁଇଁ। ତ ଆଉ ଇଟାକେ ଦେଖ, ମତେ ଭିଡ଼ିଓ ଲାଇଭରେ ଦେଖଉଛେ। ପାଗଲ ହେଇଯିବ ୟାର। ମୁଇଁ ବ୍ଲଗ ଭିଡ଼ିଓ ସୁଟ୍ କରୁଛେ, ମତେ ଦେଖଉଛେ। ବସିଥିଲା। ତ ଗାଇସ୍, ତ ଏଟା ମାନେଶ୍ୱର ପଲେଇ ଆଇଲୁ। ଆର୍ ଖରା ଦି ଝାଲ ଘମ ଦିନ ହେଲାନ ପୁରା ହେଲା। ମୋର୍ ଲାଗି। ଇତାର୍ ଲାଗି ସବୁ। ଆରୁ ଆମେ ସବୁ ତ ମୋର୍ ଲାଗି ଆବ। ଚପଲ ସାରେ ଘିନି ଯାଇଥିଲୁ ହେଲା। ଚପଲ ମୋର୍ ଛିଡ଼ି ଯାଇଥିଲା ନ। ତ ଚପଲ ସାରେ ଘିନି ଯାଇଥିଲୁ। କାଁ କରବ ଚପଲ? ସେ ଚପଲ କେ ସେ ଦୁକାନ ବାଲେ କୁ ଦେଇଦେଲି ଫେରି। ଫେର୍ କା ଦେଇଦେଲି ଆର୍ ପଲେଇ ଆଇଲି ସେ ଚପଲ ହେଲା। ତୋର ମନ୍ଦିର କେ ହେଁ? ଆଗାଡ଼ କେ ପଚରେଇ ଦିଅ। ତ ଯୋଉ ମନ୍ଦିର କେ ଯିମା ଆରୁ ଏତ୍କି ଦୂର ପୁରା ଛକ୍ କେ ପଲେଇ ଆଇଛୁ, ମାନେଶ୍ୱରର ଛକ୍ କେ ପଲେଇ ଆଇଛୁ। ମନ୍ଦିର କେ ଗଲେ ମୁଇଁ ତମକୁ ଦେଖଉଛେ ସବୁ ଭିଉ। ବହୁତ କଷ୍ଟ ମଷ୍ଟ କଲାର ବାଦ ଆମେ ପହଞ୍ଚି ଗଲୁ ମାନେଶ୍ୱର ମନ୍ଦିର। ଆଉ ବହୁତ କିଛି ଇନୁ ବଦଲି ଯାଇଛେ ଭି। ଥରେ ଆଇଥିଲି, ଗୁଟେ ଷ୍ଟୋରି ଅଛେ ସେଠି ଆଇଥିଲି ଯେନ୍ଟା, ସେ ଷ୍ଟୋରିଟା ଇହାଦେ କହେଲେ ତୁମେ ବୋରିଂ ହେଇଯିବ। ତ ଏଇଟା ପଲେଇ ଆଇଲୁ ଦେଖ, ପଲେଇ ଆସ୍ଲୁ, ପଲେଇ ଆସ୍ଲୁ, ପୁରା ଫିଟିଂ ହେ। ସିଷ୍ଟମ୍ ହ୍ୟାଙ୍ଗ ହେଇଯିବା, କେତେ ଖରା କରୁଛେ କି ନି। ଦେଖ, ଇମାନଙ୍କୁ ଦେଖ, କେନ୍ତା ହେଇଗଲେନ, ଲେହ୍ଲା ହେଇଗଲେନ। ବରା ଯୁଜୁଡ଼େ, ବିରି ବରା ଗୁଟେ ଗୁଟେ ଲେଖା ଖାଇଲୁ, ତିନ୍ ତିନ୍ଟା, ଆର୍ ବାହାରଲୁ। କାଣା ଖାଇଲୁ ତୁଇ? ଇଏ ବି ଚଉଲ୍ ବରା ଖାଇଲା, ସଭେ ଚଉଲ୍ ବରା। ଫେର୍ ଆମେ ପଲେଇ ଆଇଲୁ ମାନେଶ୍ୱର ମନ୍ଦିର। ଆଉ କିଛି ନାଇଁ କରୁ, ଆଉ କିଛି ନାଇଁ କରୁ। ସୁରୁ ନାଇଁ ବଲବୁ କଟିଆ ବେଚୁକେ। ଚାଲ, ଚାଲ, ଯିବା, ଚାଲ। ଯା ଦେଖ। ଇ ଫାଲୁ ଯାସନ୍ ନେ ଭଞ୍ଜା। ଇଟା ନେ? ସିଧା ସିଧା ଯାସନ୍। ଏଇଟା ପରେ ମତେ ସୋର୍ ନାଇଁ ଲାଗବାର୍। ବହୁତ ଦିନୁ ଫେର୍ ଥରେ ଆଇଛେ ଏଇଟା। ବେଲେ ତୁମେ ବିଶ୍ୱାସ ନାଇଁ କରବ, ମୁଇଁ ଦୁନିଆରେ କି ନୁହେଁ, ତୁମେ ବିଶ୍ୱାସ ନାଇଁ କରବ, ମୁଇଁ ସମ୍ବଲପୁର ମନ୍ଦିର, ସମଲେଇ ମନ୍ଦିର ନୁହେଁ ଦେଖେ ତେଲ୍। ମୁଇଁ ବି ତ ନୁହେଁ ଦେଖବାର୍ ତ। ଭଞ୍ଜାତି? ହେଲା। ତ ଏଇଟା ପହଞ୍ଚି ଆସିଗଲୁ ଆମେ। ମୋର୍ ଚ୍ୟାନେଲ୍ କେ, ପିଣ୍ଟୁ SR blog. ଇଟା କେନ୍ ଆଡ଼େ ଯିମା? ଚପଲ ଖୁଲି ନେମା କେଁ? ଚପଲ ଖୁଲି ନେଲେ ଫେର୍ ଚୁରେଇ ନେଇଯାଏସନ୍। ମରି ଯିବା। ନୂଆ ଚପଲ ଗାଇସ୍ ମୋରଟା ଚୁରେଇ ନେଇଗଲେ ଦେଖ। ଓ, ନା ଭିତରେ ନା ଢୁକୁ, ନା ଗାଧି। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଚପଲ ମାଡ଼ିକରି, ଚପଲ ମାଡ଼ିକରି ବାଟ ପଲାମି। ମୁଇଁ ଜାନିଛେଁ ସବ୍ ଆଇଥିବା ମାନେଶ୍ୱର ମନ୍ଦିର। କିଏ କିଏ ଆସିଛ କମେଣ୍ଟ କରବ। ଦେଖ, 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 ଦେଖ। ସେନ୍କେ ଯିମା କେଁ ଭଞ୍ଜା? କେନ୍ ବାଟୁ ଯାସନ୍ ହେନ୍କେ? ଚଲୋ। କାଁ ଚପଲ ପିନ୍ଧିକରି ଯାସନ୍ କେଁ? ମୁଇଁ ତ ନାଇଁ ଜାନି। ଗୋ। देखो, हम तो पहुँच गए। ये है हमारा लोकेशन। ଆର୍ ଆଜିର କଣ୍ଟେଣ୍ଟ, ମତେ କିଛି କଣ୍ଟେଣ୍ଟ ନା ମିଲତେ ବୋଲି ମୁଇଁ ଭିଡିଓ ବେଲେ ଗୁଟେ ଜିନିଷ, ଭଲ୍ ଜିନିଷଟେ ଦେଖାବ ବେଲେ କେନ ହୋ? ଆଇନ ଭଞ୍ଜା। ମାନେ କି ବା? ଦେଖ, କେନ୍ତା ଏଣ୍ଟ୍ରି ଅଛେ ଯେ ଇଟା। ମାଇ ଗଡ୍। କେଁଛୋ ଦେଖ, କେଁଛୋ, କେଁଛୋ। ମୋର୍ ଭଞ୍ଜା କେଁଛୋ ଦେଖଉଛେ। ଏତ୍କି ଦୂର୍ କେ ଆନିକରି ମୁଇଁ କେଁଛୋ ଦେଖାମି? ହଁ, ଦେଖ, ଦେଖ, ହଁ, କେଁଛୋ, କେଁଛୋ। ଦେଖ, ଦେଖ, ଦେଖ। ଦୁଇ ଚାରିଟା ବୁଲୁଛନ୍ ନା ଦୂର। ଓ ହୋ ହୋ। ତୁଇ ଏତାର ମୁଡ୍ କେନ୍ତା ହେଇଛେ ବୋ? ପାନି ପଡ଼ିଗଲେ ମୋବାଇଲ୍ କେନ୍ତା କରମି? କିଏ ଆନିକରି ଦେବା ମତେ? ବହୁତ, ବହୁତ ବୁଦ୍ଧି ଅଛେ ବୋ ତୁମର। କେଁଛୋ ମାନକୁ ଦେଖାବ। ଦେଖ, ଦେଖ, ଦେଖ। ଏତ୍କି ଖରା ଥି ଏତେ ଦୂର୍କେ ଆସ୍ବ। ଅତା ବେଟା ଦେଖିଯାଅ ବେଲେ ଭଲ୍ କଥା, ଅତା ଏରା ଦେଖିଯାଅ ବେଲେ ସମ୍ବଲପୁର କେ ସୋର୍ କର, ବସ୍ ଥି ଚାଲତିଲ୍ ଚାଲତିଲ୍ କେନ୍ତା ଲାଗୁଥିବା ଯେ। ଦେଖ, ବୁଡ଼ି ନେଲା, କେଁଛୋଟା ବୁଡ଼ି ନେଲା। ଲାଗୁଛେ ମୋର୍ ଭାଗ୍ୟ ନା ଥି ଲେଖା ଲାଗୁଛେ, ହେଥିର୍ ଲାଗି ବୁଡ଼ି ନେଲା। ଆର୍ ଏନ୍କେ ଚପଲ ମାଡ଼ି କରି ଆସନ୍ କି ନି କିଏ ଜାନେ, ଆମେ ଲେକିନ୍ ପଲେଇ ଆଇଛୁ ଚପଲ ମାଡ଼ି କରି। ଆମକୁ ପାପ ଲାଗବା। ଦେଖ ଭିଉ ଦେଖ ୟାର। ଓ ମାଇ ଗଡ୍। ଦେଖ, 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 ସେ ପାର୍କ ନିକେ ଯିମା। ଦେଖ, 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 ଦେଖ। ଇତାର ଫଟୋ ଘିଚା ଆରମ୍ଭ ହେଇଗଲା ରେ ବୁଆ। ଇଟା ମୋର୍ କ୍ୟାମେରାମ୍ୟାନ୍ ହେ, ଦେଖ। ଇଟା ମୋର୍ କ୍ୟାମେରାମ୍ୟାନ୍ ହେ। ଆରେ ବେଗେ କାଁ କାଣା ରଖିଛେ ଇହାଦେ ଦେଖାବା ସମକୁ। ମୋର୍ ଅଡିଏନ୍ସ କେ ଦେଖାବା ଇହାଦେ, ମୁଇଁ ନାଇଁ ଜାନେ ହେଟା। ଦେଖା, ଦେଖା, ଦେଖା। ତୁଇ ଦେଖା। ଦେଖ ଭିଉ, ଦେଖ ଭିଉ, ଭିଉ। ଆର୍ ସେ ମୋର୍ ଭଞ୍ଜା ତ ହେନକେ ପଲେଇଗଲା ପୁରା। କେତେ ଥର ଆଇଛୁ ଭଞ୍ଜା ଏନକେ ତୁଇ? ଦୁଇ ନମ୍ବର। ତୁଇ କେତେ ଥର ଆଇଛୁ ଭଞ୍ଜା ଏନକେ? ଓଇ। କେତେ ଥର ଆଇଛୁ? ଚାରି ଥର, ପାଞ୍ଚ ଥର। ଆର୍ ମୋରଟା କେତେ ଥର ଜାନିଛ ପିଲେ? ମାତ୍ର ଦୁଇ ଥର। ଦୁଇ ଥର ବେଲେ ପହେଲା ଥରେ ଆଇଥିଲି ଆର୍ ଇହାଦେ ଥରେ। ସେଟା ଦୁଇ ଥର ହେଲା। ଦେଖ, ଦେଖ, ଦେଖ। ସବ୍ ଝୁରମୁରେଇ ଗଲେନ, ସମକୁ ଭୋକ୍ ଲାଗଲାନ। ଭୋକ୍ ଲାଗଲାନ ବୋ। ଓଇ। ପିଟ୍ ଜୁଲାଲାନ। ଭୋକ୍ ଲାଗୁଛେ ବେଲେ ତୋତେ? ପେଟ୍ ଜୁଲୁଛେ। ଦେଖ, ଦେଖ, ଦେଖ। ଆଚ୍ଛା, ଆଚ୍ଛା, ଆଚ୍ଛା। ୱାହ, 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 ୱାହ। ଏ, ପଛଆଡୁ ଏନ୍ତା ଦିଶଛି। ଆର୍ ଆଗରୁ ଏନ୍ତା ଦିଶଛି। ଚାଲ, ଚାଲ, ଚାଲ। ଦେଖୋ, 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 ଗାଇସ୍, ଦେଖୋ। ଭିଡିଓଟା ଆପଣମାନେ କମେଣ୍ଟରେ ଜନାବ। ଆରୁ ଆଜିର ଇଣ୍ଟ୍ରୋ ଖତମ ଭିଡିଓଟା ନା ସୁଟିଂ କରିଥେଁ, ତ ସେଥିର୍ ଲାଗି ଇହାଦେ ଖତମ କରୁଛେଁ ଭିଡିଓଟା। ତ 12 ବଜେ କେନ୍ତା ହେଲା କି ବହୁତ ଚାଲି ଚାଲି ଅଥା ଲାଗିଯାଇଥିଲା ନ, ସେଥିର୍ ଲାଗି ମୁଇଁ ଭିଡିଓଟା ବନ୍ଦ କରବାର୍କେ ଭୁଲି ଗଲି ଆର୍ ଶୁଇ ପଡ଼ିଥିଲି। ତ ଇହାଦେ ଉଠି ଉଠା କରି ଫାଲକେ ଆଇଛୁଁ ଗୁଟେ ଜାଗାକେ, ଆର୍ ଇଟା ଭିଡିଓଟା ଖତମ କରୁଛେଁ। ତ କେନ୍ତା ଲାଗଲା କମେଣ୍ଟରେ ଜଣାବ, ଆରୁ ଯେନ୍ ଯେନ୍ ମାନେ ନୂଆ ଦେଖୁଛ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ସେ ମାନେ ସବସ୍କ୍ରାଇବ୍ କରିନେବ ପିଣ୍ଟୁ SR blog ଚ୍ୟାନେଲ୍କେ। ଆରୁ ହେନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍ରେ ସେଟ୍ କରିଦେବ, ଯାହାକି ମୋର୍ ଏନ୍ତା ନୂଆ ନୂଆ ଭିଡିଓ ମାନେ ଆପଣମାନଙ୍କର ନିକେ ପହଞ୍ଚୁଥିବା। ବହୁତ ବହୁତ ଧନ୍ୟବାଦ ଏତ୍କି ଦୂରକେ ଦେଖବାର୍ ଲାଗି। ତ କାଲି ଫେର୍ ଭେଟ୍ ପଡ଼ମା, ଫେର୍ ଗୁଟେ ନୂଆ ଟପିକ୍ ସାଙ୍ଗେ, ନୂଆ ଭିଡିଓ ସାଙ୍ଗେ। ବାଏ ବାଏ।